କୁଆଡ଼େ? ଦେ ପଇସା ଦେ, 40 ଟଙ୍କା, 30 ଟଙ୍କା। ଏ ତ ଦେଲି କାଁ? ଜୟ ମା ସମଲେଇ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ ଆଉ ଆମେ ବି ଭଲସେ ଅଛୁଁ। ତ ଆମ ଆଡ଼େ ତ ଖାଲି କୁହୁଡ଼ି ହିଁ କୁହୁଡ଼ି, କୁହୁଡ଼ି କେବେ ଛାଡ଼ବା କି? ତ ଏଇଟା ସକାଲୁ ସକାଲୁ ଏଇଟା ମୋର୍ ଝାଡ଼ୁ କରବାର୍ ଟାଇମ୍ ହେଇଗଲାନ। ତ ଝାଡ଼ୁ ବି ହାତରେ ଧରି ନାଇଁ ହଉଥିଲା, ଫେର୍ ବି ମାନେ ଝାଡ଼ୁ କରବାର୍ ଲାଗି ପଡ଼ବା। ତ ସବୁଆଡ଼େ କୁହୁଡ଼ି ହିଁ କୁହୁଡ଼ି। ତ ଆଜିଟା ହଉଛେ ସୋମବାର, ଏଇଟା ସୋମବାର ଦିନର ଭିଡିଓ। ତ ଆଜି ତ ପୂଜା ପାଠ କିଛି ନାଇଁ ହୁଏ, ହେଥିଲାଗି ଆରାମସେ 6:30 ବଜେ ତକ୍ ଝାଡ଼ୁ। ଚାଲ, ଚାଲ, ସକ୍ସ ମଇଲା ହବ, ଚାଲ, ଚାଲ, ଚାଲ। ଚାଲ, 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 ଚାଲ। ମଗଶିର ଯାଇକରି ପୁଷ ହେଲାନ। ଆମର୍ ଗଛରେ ଲେକିନ୍ ଫୁଲ୍ ଗୁଟେ ଦେଖା ନାଇଁ କି ଦର୍ଶନ ନାଇଁ। ଇସ୍, ବଢ଼ିଆ ଗୋଲାପ ଫୁଲ ଗୁଟେ ଫୁଟିଛେ ନା ଏଟା। ଦେଖି, ବାଃ, ବାଃ। ହଁ। Elephant. ଦେଖି ତୁମ ହାତୀ, ଇଏ ଭାଇ, ହାତୀ ଗୁଡ଼ କଣ ପୋଲିଓ ହେଇଛି। ସବୁ ରନ୍ଧା ବଢ଼ା ସରି ସାରଲାନ ଇଟା। ତାର୍ ପରେ ଆମେ ଦୁହି ପଟେ ଇଟା ବସିକିରି ଗରମ ଗରମ ଚାହା ଟିକେ ପିଉଛୁଁ। କାଁ ହେଲା ଯେ କି ଥଣ୍ଡା ଏତେ ହେଇଛେ ଯେ ମାନେ ମୋର୍ ତଣ୍ଟି ତ ପୁରା ବସି ଯାଇଛେ। ଭଏସ୍ ଦେଲା ବେଲକେ ବି ଭଲକିରି ଶୁଭୁଥିବା କି ନାଇଁ ଯେ ନାଇଁ କହିପାରେନ। ତ ଆମେ ମାର୍କେଟ ଆଜି ଯିବାର ଥିଲା, ତ ଏଟା ହିଁ କଥା ହଉ। ଇଟା ଆମେ ଦୁହି ପଟ କଥା ହଉଥିଲୁ କି ଆଜି ଟିକେ ଆମେ ଟିକେ ଆମର୍ ମାର୍କେଟ ଆଡ଼େ ଟିକେ ଯିମା ବୋଲିକିରି। ତ ଛୁଆମାନେ ସମସ୍ତେ ସ୍କୁଲ ପଠେଇ ସାରିଲା ପରେ ଆମେ ଯିମୁ ଟିକେ ମାର୍କେଟ ଆଡ଼େ ଆଜି। ସବୁନୁ ବଡ଼ ଅସୁବିଧା ହେସି କି ଛୋଟ୍ ଛୁଆନୁ ଲୁକିକିରି ମାର୍କେଟ ଯିବାରଟା। ତ ଏଥିଲାଗି ମୋର୍ ପୁଅନୁ ବି ଇଟା ମୁଇଁ ଲୁକି ଛପିକିରି ଇଟା ବାହାରୁଛେଁ। ତ ତାର୍ ବାପା ବି ସ୍କୁଲ ଗଲେନ, ତାର୍ ପରେ ମୋ ଝିଅକେ ବି ସ୍କୁଲ ପଠେଇ ସାରଲି। ତାର୍ ପରେ ଇଟା 10 ବଜା ପରେ ଟିକେ ମାର୍କେଟ ଯିମୁ ବୋଲିକିରି ଟିକେ ବାହାରୁଥିଲି ଇଟା। ତ ଦେଖୁନ୍, ମୋର୍ ତ ଏଇ ବାଲ୍ ଦେଖାବାର କାରଣ ହଉଛେ କି ମୋର୍ ବାଲ୍ ସବୁ ଆପନେ ଆପ୍ କେନ୍ତା ଝଡ଼ି ଯାଉଛେ। କାଁ ଏଟା ପାଣି ଖରାପ କି ସାମ୍ପୁ ଖରାପ କି କାଣା, ଜାଣିଛନ୍ ଯଦି କହେବେ କମେଣ୍ଟରେ। ମୋର୍ ବାଲ୍ ଆଉ କିଛି ନାଇଁନ, ପୁରା ମୂଷା ଲେଣ୍ଡି ହେଇଯାଇଛେ। ତାର୍ ପରେ ଇଟା ବାହାରିକିରି ଦୁହି ପଟ ପୁରା ମାନେ ଗେଟ୍ ବାହାରକେ ଲୁକି ଲୁକା କରି ଚୋର ମାନକର୍ ଲେଖେ ଛୁଆନୁ ବଞ୍ଚିକିରି ଜଲ୍ଦି ଜଲ୍ଦି ପଲେଇ ଆସ୍ଲୁନ ଘରୁ ଟିକେ ଦୁରିଆ। ତ ଇଟା ଆଜି ମୁଇଁ ପହିଲା ବାର ଟିକେ ରୋଡ଼ରେ ଟିକେ ଭିଡିଓ କରୁଛେଁ। ହଁ ବେ, ପାଣି ମାନେ ଆସି ବସଲାଣି ନା? ହଁ, ହଁ। ମାନେ ପହିଲା ବାର ମାନେ ଭିଡିଓ, ମାନେ ରାସ୍ତାରେ ଭିଡିଓ କରବାର୍ ଲାଗି ହେଲେ ମାନେ ବହୁତରେ ମାନେ ଲାଜ୍ ଲାଗ୍ସି, ମାନେ ଡର୍ ଡର୍ ବି ଲାଗୁଥିଲା। ହେଥିଲାଗି ମୁଇଁ ଟିକେ ଲୁକି ଲୁକିକିରି ତାର୍ ଦିଦି ପଛଆଡ଼େ ଟିକେ ଭିଡିଓ ଟିକେ ଟିକେ କରୁଥିଲି। ତ ଆଜି ଆମର୍ ଗୋଟେ କାମଟେ ଥିଲା, ହେଥିଲାଗି ଆମେ ଯାଉଥିଲୁ ଏଇଟା। ତ ମୁଇଁ ଏଇଟା ମେନ୍ ଛକରେ ବି ଭିଡିଓ ନାଇଁ କରିଥାଇନ। ମତେ ତ ଲାଜ୍ ଲାଗୁଥିଲା, ଭିଡିଓ କାଣା କରମି ପହିଲା ବାର ଯେତେବେଲେ ମୋବାଇଲଟା ଧରୁଥିଲି। ତ ଏଇଟା ହଉଛି ଆମର NH ବାଉଁଶୁଣୀର। ତାପରେ ଏନେ ଖାଲି ବଡ଼ ବଡ଼ ଡମ୍ଫର ଟ୍ରକ୍ ଇଟା ମାନେ ହିଁ ଯାଏସି। ତାର୍ ପରେ କାମ୍ ଯେନ୍ତା ସରିଗଲା, ତାର୍ ପରେ ଇଟା ଆମେ ପହଞ୍ଚି ଗଲୁନ ଆମର୍ ଡେଲି ମାର୍କେଟରେ। ତ ଏବେ ଟିକେ ଠିଆ ହେଇକିରି ଟିକେ ଚିନ୍ତା କରୁଛୁ କାଣା କାଣା ଘିନ୍ମା, କାଣା କାଣା ନାଇଁ, କଥାବାର୍ତ୍ତା ହେଇକିରି ଇନୁ ପ୍ଲାନିଂ ବନେଇକିରି ଇନୁ ଯାଉଛୁ। ତ ଇଟା ହଉଛି ଆମ ବାଉଁଶୁଣୀର ଡେଲି ମାର୍କେଟ। ଡେଲି ଡେଲି ଇଟା ମାନେ ସବୁ ଇଟା ବଏସି, ପରିବା ପତର୍ ସବୁ ମିଲସି ଗା। ତ ପହିଲା ବାର ଯେତେବେଲେ ମୋବାଇଲଟା ମାନେ ବାହାର କରିକିରି ଭିଡିଓ କରୁଥିଲି, ଟିକେ ଟିକେ ଯାର୍ ନଜରରେ ପଡୁଥିଲା ଦେଖୁଥିଲେ, ତ ମତେ ମହା ଲାଜ୍ ଲାଗି ଯାଉଥିଲା, ଫେର୍ ସେ ବନ୍ଦ କରିକି ରଖି ଦଉଥିଲି। ତ ଏଇଟା ଦେଖୁନ୍, ଏଇଟା ଶାଗ୍ ଟିକେ ଆନିଛୁ। ଏଇଟା କାଏଁ ଶାଗ୍ ଯେ, ଯେ ଜାନିଛନ୍ କହେବେ। ଆମର୍ ଆଡ଼େ ତ ଚନା ଶାଗ୍ କହେସନ୍। ବାହାରେ ଯାଇକିରି ଭିଡିଓ କରବାରଟା କିଛି କଥା ନୁହେଁ ସେ, ଲେକିନ୍ ମାନେ ଆମ ଟାଉନ୍ କଥା ଅଲଗା ଆଉ ଆମ ଗାଁ ଗହଳିର କଥା ଅଲଗା ଅଛି। ଟାଉନ୍‌ରେ ଯଦି ଆମେ ସବୁଆଡ଼େ ମାନେ ଯେନ୍ ଆଡ଼େ ବି ଗଲେ ବୁଲି ବୁଲାକିରି ଭିଡିଓ କଲେ ବି କାହାକେ କିଛି ଫରକ୍ ନାଇଁ ପଡ଼୍ସି। ଲେକିନ୍ ଆମେ ଆମର୍ ଗାଁ ମାନକେ ଯଦି ଭିଡିଓ କରବ କେନ୍ସି ଜାଗାରେ, ଏନ୍ତା ହଟଲି ମାନକେ କି ଛୋଟ୍ ମୋଟ୍ ଦୁକାନ୍ ବଜାର୍ ବି ଯାଇଥିବ, ଯଦି ଭିଡିଓ ଟିକେ କରବ ବୋଲେ ସବକର୍ ନଜର୍ ଗୁଟେ ଅଲଗା ରହେସି। ତ ହେଥିର୍ ଲାଗି ହିଁ ମାନେ ମତେ ବହୁତ୍ ଡର୍ ଲାଗ୍ସି, ମାନେ ଖରାପ୍ ଲାଗ୍ସି ଭିଡିଓ କରବାର୍ ଲାଗି ବାହାରକେ ଗଲେ। ତ ହେଥିର୍ ଲାଗି ଡରିକିରି ମୁଇଁ ବହୁତ୍ ଜାଗାରେ ମାନେ କେନ୍ସି ଜାଗାରେ ଭିଡିଓ ହିଁ ନାଇଁ କରିଥିଲି। ଇଟା ପହିଲା ବାର୍ ଆମର୍ ମାନେ ଡେଲି ମାର୍କେଟକେ ଯାଇକିରି ଟିକେ ଭିଡିଓ ଲୁକି ଲୁକାକିରି କରୁଛେଁ। ତ ଇଟା ଦେଖୁନ୍, ଆମର୍ ମାର୍କେଟରେ ଇଟା ହେଣ୍ଡୁଆ ଆଉ ମାନେ ଆମ୍ବୁଲ ବସିଥିଲା ମସ୍ତ କି, ତ ଆମେ ଟିକେ କହିଲୁ ନେଇଯାଇସୁଁ। ଆମର୍ ତ ଇଟା ଟିକେ ମାନେ କିଛି ନାଇଁ, ଖାଲି ସିଝା ସୁଝି ଖାଉଛୁ, ତ ଇଟା ଟିକେ ଆମ୍ବୁଲ ଟିକେ ଚକଟିକି ଖାଇମୁ ବୋଲିକିରି ଆଣିଥିଲୁ। ତ ମାର୍କେଟରୁ ପଲେଇ ଆସ୍ଲୁ। ଆସ୍ଲା ବେଲ୍କେ ମୋର୍ ଝିଆରୀ କେ ସାନ୍ଟା କେଟା ଆଣି ପକେଇଥିଲୁ। ତାଙ୍କର୍ ଘର ବାଟେ ବାଟେ ପଡ଼୍ସି, ତ ଆମ୍କେ ଯେନ୍ତା ଦେଖିଦେଲା, ଆମର୍ ସାଙ୍ଗେ ଆସ୍ଲା, ତ ହେଥିଲାଗି ତାହାକେ ଆଣି ପକାଲି ଆର୍ ବାବୁ ସାଙ୍ଗେ ତାକେ ଖେଲଉଛେଁ। ତାର୍ ପରେ ତ ଇଟା ପୁରା ଗରମ୍ ଗରମ୍ ପଖାଲ୍ ଆର୍ ମାନେ ସେ ଖଟା ଫଲ୍ ସବୁ ଆଣିଥିଲୁ, ଚକଟା ଚକଟି କରିକିରି ପୁରା ପେଟେ ପେଟେ ଠୁକିଦେଲୁ। ତ ଦେଖୁନ୍, ଆଜିର ବ୍ଲଗ୍ଟା ଏତ୍କିରେ ଏଣ୍ଡ କରୁଛେଁ। ଦେଖାମା ଆର୍ ଗୁଟେ ନୂଆ ବ୍ଲଗ୍ରେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରବେ। ତ ମୋର୍ ଭିଡ଼ିଓ ଭଲ୍ ଲାଗଲେ କମେଣ୍ଟ ଗୁଟେ ଲେଖା କରବେ। ଦେଖାମା ନେକ୍ସଟ ବ୍ଲଗ୍।